ହାଏ, ଜୁହାର ଫ୍ରେଣ୍ଡସ୍, ମୁଇଁ ଆପଣମାନକୁ ସ୍ୱାଗତ କରୁଛେଁ ଫେର୍ ଗୁଟେ ନୂଆ ଆଣ୍ଡ ଫ୍ରେଶ୍ ବ୍ଲଗ୍‌କେ, ଯେନୁ କି ମୁଇଁ ଇହାଚିନ୍ ଅଛେଁ ଆମର୍ ଝାଡ଼େଶ୍ୱର ବାବା ମନ୍ଦିରରେ, ଯେନୁ କି ଆମର୍ ବରଗଡ଼ରୁ ପ୍ରାୟ 12 କିଲୋମିଟର ହେବା ନି ହୋ, 10-12 କିଲୋମିଟର ହେବା। ସେନୁ ଶନିଙ୍କର ମନ୍ଦିର ଗୁଟେ ପ୍ରତିଷ୍ଠା ଚାଲିଛେ, ଯେନ୍ଟା କି ବିଗତ 5 ଦିନ ହେଲା ଚାଲିଛେ, ଆଉ ଆଜି ତାର୍ ଶେଷ ଦିନ ଏ। ଆଉ ଆଜି ମୁଇଁ ଶନିଙ୍କର ଦର୍ଶନ କରବାର୍‌କେ ଆଇଛେଁ। ତ ଆସୁନ୍ ଦେଖମା ଆଗକେ ଆଗକେ, ଆପଣମାନକୁ ସବୁ ଜିନିଷର ଇନଫରମେସନ୍ ଦେମି। ଆଉ ପ୍ଲସ୍ କାଣା କାଣା ହଉଛେ ଆଗକେ ସବୁ ଜିନିଷ ଦେଖାମି। ତ ଚାଲୁନ୍ ଫ୍ରେଣ୍ଡସ୍, ଭିଡ଼ିଓଟା ବିନା ଲେଟ୍ କରିକି ଷ୍ଟାର୍ଟ। ତ ଫାଇନାଲି ଫ୍ରେଣ୍ଡସ୍, ଇଟା ଦେଖିଥିବ ବାବା ଝାଡ଼େଶ୍ୱର ବାବାଙ୍କର ଇଟା ଗେଟ୍ ଏ। ଗେଟ୍ ବାଟୁ ଇଟା ଏଣ୍ଟ୍ରି କର୍ମା, କେତେ ଲୋକଙ୍କର ଭିଡ଼ ଆପଣମାନେ ଦେଖିପାରୁଥିବେ। ଆଉ ଇଟା ହଉଛେ ଯଜ୍ଞ ମଣ୍ଡପ, ଯେନ୍ଟା କି ଶନିଙ୍କର ଯଜ୍ଞ ଚାଲିଛେ ଇନୁ। ଆଉ ଇଟା ଯଜ୍ଞ ଚାଲୁଛେ, ଆପଣମାନେ ଦେଖିପାରୁଥିବେ ଫାଇନାଲି। ତ ଇନୁ ପୂଜା ସରଲା ପରେ, ଆଜ୍ ତ ଲାଷ୍ଟ ଡେ ଏ, ଇନୁ ପୂଜା ସରଲା ପରେ ଶନି ଯିବେ ସେନ୍‌କେ ମନ୍ଦିରକେ। ତ ଦେଖିପାରୁଥିବେ ଶନିଙ୍କୁ। ଆଉ ଇଟା ବହୁତ ପ୍ରାୟ ଜାଗାନୁ ଇଟା ନଡ଼ିଆର ଯୁଗାର କରି କରି ଆନିଛନ୍, ଗାଁ ଗଣ୍ଡା ମାନକୁ ସବୁ ଆନିଛନ୍। ତ ଦେଖିପାରୁଥିବେ, ଆଉ ଇଟା ହଉଛେ ଶନିଙ୍କର ମନ୍ଦିର, ଯେନ୍ଟା କି ବହୁତ ଭିଡ଼ ଥିଲେ। ତ ଆପଣମାନେ ଦେଖିପାରୁଥିବେ ଟିକେ ଟିକେ ଫୁଟେଜରେ। ଆଉ ଇଟା ଯେନ୍ ଅଛି ଆମର ରକ୍ତଦାନର ଇଟା ମାନେ କ୍ୟାମ୍ପ ମାନେ ଇଟା ଲାଗିଥିଲା। ଆଉ କେତେ ପ୍ରକାରର ମହାପ୍ରଭୁଙ୍କ ଷ୍ଟାଚୁ ମାନେ ବି ଲାଗିଥିଲା। ଏଇଟା ଦେଖିପାରୁଥିବେ ବିଷ୍ଣୁ, ନରସିଂହ, ମାନେ ବହୁତ ପ୍ରକାରର ଜିନିଷ ମାନେ, ମାନେ ମହାପ୍ରଭୁଙ୍କର ରୂପ ଥିଲା ଇନୁ। ତ ଆପଣମାନେ ଦେଖିପାରୁଥିବେ ସିଧାସଳଖ କେତେ ବଢ଼ିଆ ଲାଗୁଥିଲା। ଆଉ ବହୁତ ହି ବଡ଼ ଆକାରରେ ମନ୍ଦିର ପ୍ରତିଷ୍ଠା ହଉଥିଲା ଆଉ ସବୁ କିଛି ହଉଥିଲା। ଆଉ ଇଟା ଦେଖିପାରୁଥିବେ ଆପଣମାନେ କେତେ ବଢ଼ିଆ ବଢ଼ିଆ ମୂର୍ତ୍ତି ମାନେ ବନା ହେଇଛେ ଭଗବାନଙ୍କର। ଆଉ ଇଟା ହଉଛେ ଫ୍ରେଣ୍ଡସ୍, ଆପଣମାନେ ଦେଖିପାରୁଥିବେ, ଇଟା ହଉଛେ ଅନ୍ନ ପ୍ରସାଦ ଯେନୁ ଦିଆ ହଉଥିଲା। ଇନୁ ଦେଖିପାରୁଥିବେ ଆପଣମାନେ କେତେ ଭିଡ଼ ଥିଲେ ଯେ, ପୁରୁଷ ଗୁଟେ ସାଇଡ୍, ମହିଳା ଗୁଟେ ସାଇଡ୍ ଇଟା କରାହେଇଥିଲା, ବିଭାଜିତ କରାହେଇଥିଲା। ଆଉ ଇଟା ହଉଛେ ଅନ୍ନଭୋଗ ଦେଲା ଜାଗାର କିଛି ଫୁଟେଜ, ଆପଣମାନେ ଦେଖିପାରୁଥିବେ କେତେ ଭିଡ଼ ଥିଲେ ଯେ। ଆଉ ଇଟା ଆଜି ଲାଷ୍ଟ ଡେ ବି ଏ, ତ ହେଥିର୍ ଲାଗି ବହୁତ ହିଁ ଭିଡ଼ ଥିଲେ। ତ ଦେଖିପାରୁଥିବେ ଆପଣମାନେ। ଆଉ ଇଟା ହଉଛେ ମୀନା ବଜାରର କିଛି ଭ୍ୟୁଜ୍, ଆପଣମାନେ ଦେଖିଦଉନ୍ କେତେ ଭିଡ଼, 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 ବାପରେ ବାପ, ଚାଲି ହିଁ ନାଇଁ ହଉଥେ ଫ୍ରେଣ୍ଡସ୍। ତ ଇଟା ଟିକେ ଆପଣମାନଙ୍କୁ ବେଶୀ ଲମ୍ବା ହେଇଯିବା ବୋଲିକିରି ଟିକେ ଭିଡ଼ିଓଟା ସ୍ପିଡ୍ କରିଦେଇଛେଁ, ତ ଟିକେ ଆଡ଼ଜଷ୍ଟ କରିନେବେ। ତ ଇଟା ତାପରେ ମୀନା ବଜାରକେ ଢୁକଲି, ଆପଣମାନଙ୍କୁ କିଛି ଦେଖାବାର୍ ଲାଗି ମୀନା ବଜାର ଦୃଶ୍ୟ। ତ ଦେଖିପାରୁଥିବେ, ଯାହିଁ ଦେଖିଲେ ତ ଭିଡ଼, ତ ଭିଡ଼ିଓ ବି ଭଲସେ ବନେଇ ନାଇଁ ହେଇ। ଆପଣମାନେ ଦେଖିପାରୁଥିବେ, ଏଇଟା ତ କମନ୍ ଜିନିଷ୍ ମାନେ, ଜୁସ୍ ଆଉ ଗୋଲଗପ୍ପା, ଏଇ ସବୁ ଜିନିଷ୍ ମାନେ କମନ୍ ଜିନିଷ୍ ଏ। ଏଇଟା ମାନେ ବି ସବୁ କମନ୍ ଏ କାନ। କିଛି ନୂଆ ଜିନିଷ୍ ଖୁଜଲି ତ ନାଇଁ ମିଲଲା, ତ ଭିଡ଼ିଓ ହିଁ ନାଇଁ କରେ। ତ ଏତ୍କି ହିଁ ତାର୍ ମାନେ ମୀନା ବଜାରର କିଛି ଦୃଶ୍ୟ ଥିଲା, ଏତ୍କି ହିଁ ଥିଲା। ତ ଆସୁନ୍ ଫ୍ରେଣ୍ଡସ୍, କିଛି ପାରାୟଣ ଆଉ କୀର୍ତ୍ତନ ସଙ୍ଗ୍ ଶୁନୁନ୍। କାନ୍ଦୁଛନ୍ତି।